ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ମୁଇଁ ଆଇଛେଁ ଇଟା ନାନୀ ଘରକେ, କାଇଲନୁ ଆଇଛେଁ। ଆଉ ଆଜ୍ ସନ୍ଧ୍ୟା ବେଲେ ପଲାମୁ। ତ ଆଗରୁ ବତେଇ ଦଉଛେଁ, ସନ୍ଧ୍ୟା ବେଲେ ପଲାମୁ। ନାନୀ ଯାଇଛେ ମନ୍ଦିର, ଆଜକା ସୋମବାର ଦିନ, ଆମେ କାଲକା ସଣ୍ଡେ ଥିଲା, ସଣ୍ଡେ ଦିନ ସକାଲେ ଆସ୍ଲୁନ। ଆଉ ସୋମବାର ଦିନ ଆଜକା ନାନୀ ଯାଇଛେ ମନ୍ଦିର, ତ ଭାତ ହେଇଗଲାନ। ଆଉ ନାସ୍ତା ତ ଆମେ ସମସ୍ତେ କରି ସାରଲୁନ, ତ ମୁଇଁ ଏଖେନିକା ବସାମି ଶାଗ୍। ତ ଚାଲୁନ୍, କାଣା ରାନ୍ଧୁଛୁ କାଣା ନାଇଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମୁଇଁ। ତ ଇନେ ଆମେ ପହେଲା ତୁନ୍ ଶାଗ୍‌କେ କାଟିଦେମୁ। ନାନୀ କହୁଥିଲା କି ମୁଇଁ ଆଏସି କରବ କହିକରି, ବାକି ଆମେ ଇନେ କାମ୍ ଷ୍ଟାର୍ଟ କରିଦେଲୁନ, ସେ ମନ୍ଦିର ପଲାବା କହୁଛେ। ଆଉ ଆମେ କାଟି କୁଟା ଦେଇଥିଲେ ଆସ୍ଲେ ରାନ୍ଧବା। ଆଉ ମୁଇଁ ଏନେ ଭିଡିଓ ବନଉଛେ ବୋଲେ ଜସିକେ ଲାଜ ଲାଗୁଛେ। ଚୁଲା ହେଇଗଲାନ ଆଦେ, ଆଉ ନାନୀ ମନ୍ଦିରନୁ ଆସ୍ବାର୍ ତକ୍ ମୁଇଁ ତାର୍ ବସେଇ ଦଉଥିସି। ଇନେ କଟା ହେଇଛେ ଆଲୁ, କରଲା, କୁନ୍ଦୁରୁ, ଆଉ ଇନେ ମୂଲା ଶାଗ୍, ଟମାଟର ସବୁ କଟା ହେଇଛେ, ଆଉ ଭାତ୍ ଇଆଡ଼େ ହେଇଗଲାନ। ତ ଫିର୍ ମୁଇଁ ବସାସି ଶାଗ୍। ନାନୀ ବି ପଲେଇ ଆସ୍ଲା ମନ୍ଦିରନୁ। ଏଛେନ୍ ରାନ୍ଧବା ନାନୀ। ଆପଣମାନେ ତ ଦେଖଲେ, ନାନୀ ପଲେଇ ଆସ୍ଲା ମନ୍ଦିରନୁ, ଆଉ ମୁଇଁ ବସେଇ ଦଉଛେଁ ଏଟା ତୁନ୍ ତୁନା, ନାନୀ ଦେଖବା ତାର୍ ପରେ। ଆଉ ନାନୀକେ କହେଲିନ ମୁଇଁ, ତୁଇ ଆସ୍ଲୁନ ରାନ୍ଧବୁ କହିକରି, ତ ସେ ହସି ପକଉଛେ। ରାନ୍ଧବା ସେ, ରାନ୍ଧବା ନି ରାନ୍ଧି କରି କାହିଁ ଯିବା। ଆଉ ମୁଇଁ ନା କିଛି ଡ୍ରେସ୍ ନି ଆନିଥାଇ, ତ ହେଥିଲାଗି ମୁଇଁ ଡ୍ରେସ୍‌ଟା ପିନ୍ଧି ପକେଇଛେଁ। ଆଉ ନାଇଟି ଅଛେ ନାନୀର ପିନ୍ଧବାର୍ ଲାଗି, ମୁଇଁ କାଲକା ନାଇଟି ପିନ୍ଧିଥିଲି, ବାକି ଆଜକା ବି ନାଇଟି ଦଉଥିଲା, ଲେକିନ୍ ବାବୁକେ ଫିଟ୍ କରବାର୍ ଲାଗି ଅସୁବିଧା ହେବା, ତ ହେଥିଲାଗି ମୁଇଁ ଗୁଟେ ଟପ୍ ପିନ୍ଧି ପକେଇଛେଁ ଆଉ ପ୍ଲାଜୋ ପ୍ୟାଣ୍ଟ ପିନ୍ଧି ପକେଇଛେଁ। ଆଉ ମତେ ବି ମଜା ଲାଗୁଛେ। ଏନି ପାତିଆ ଗୁଟେ ଦେ ବୁଆ ତ। ଆଉ ପୁରା ଏନ୍ତା ଲାଗୁଛେ ଯେନ୍ତା ମୁଇଁ ପୁରା ଆମର୍ ଘରେ ଅଛେଁ, ବଢ଼ିଆ ଫିଲ୍ ହଉଛେ ମତେ। ଦେ ପାତିଆ ଦେ। ସେ ହାଏ। ୱାର୍ଲଡ ବେଷ୍ଟ ପାଇଛି। କିଏ? ସେ ହାଏ। ବାବୁକେ ଜସି ରଗଡୁଛେ ଇନେ। ନାନୀ ଟିକେ କୁଲର ହାୱା ଖାଉଛେ। ଇନେ ସୁରୁ ବସିକରି ମୋବାଇଲ ଦେଖୁଛେ। ଆଉ ଇନେ ମୋର୍ ଗୁତ୍ରୀ କାଁ କରୁଛେ ଦେଖ। ସେ ବି ଦେଖିବ। ଆଲୁ କରଲା ଭଜା ବସେଇଦେଲି ମୁଇଁ ଇନେ। ନାନୀ ଆନିଛେ ଛତୁ, ଯେନ୍ଟା କି ସୁରୁ ଅଧା ଚତରାଲାନ, ଅଧା ନାନୀ ଚତରାବା ଇଟା। ଇନେ ମୁଇଁ ବସିଗଲି ଏନ ସିଲାବାର୍ ଲାଗି। ଆଉ ମୁଇଁ ଯେନ୍‌କେ ଗଲେ ମୋର୍ ସିଲାବାର୍ କାମ୍ ହେଇଥିସି। ମୁଇଁ ଆକ୍ଚୁଆଲି ଆନିଥିଲି ଶାଢ଼ୀ ଇନକେ ଫଲ୍ସ ଲଗାମି କହିକରି। ଆଉ ଗୁଟେ ସାଇଡ୍ ଆଡ଼େ କାଲକା ସିଲେଇ ଦେଇଛେଁ, ଆଉ ତିନିଟା ଶାଢ଼ୀ ମୁଇଁ ଅଲରେଡ଼ି ମାନେ ହାତେ ସିଲେଇ କରି ସାରିଲିନ, ଆଉ ଦୁଇଟା ଅଛେ, ଗୁଟେ ଥିର୍ ଅଧା କରିଛେଁ, ଆଉ ଗୁଟେ ଅଛେ। ତ ଚାଲୁନ୍ ଫଟାଫଟ ମୁଇଁ ସାରି ଦେସି, ତାପରେ ମୁଇଁ ଦେଖାମି ନାନୀ କେନ୍ତା ରାନ୍ଧୁଛେ, କାଣା ରାନ୍ଧୁଛେ। ତ ଇନେ ଦେଖୁନ୍, ନାନୀ ସବୁ ମାନେ ରାନ୍ଧି ପକାଲାନ, ବାକି ଏଖେନକା ଛତିକେ ଧୁଉଛେ। କାଏଁ ଛତି ଏ ରେନି? ପୁଆଲ ଛତି ଏ। ଆଉ ପୁଆଲ ଛତିକେ ଆନିଛନ୍, ଧୁଉଛେ ନାନୀ। ଆଉ ମାନେ କାଣା କାଣା ରାନ୍ଧଲା ନା, ଆଉ କାଣା ରାନ୍ଧଲା? ଟମାଟର ଖଟା। ଆଉ ଟମାଟର ଖଟା ଆଉ? ଟମାଟର ଖଟା ବନେଇଛି ଆଉ ଆଲୁ କରଲା ଭଜା। ଆଲୁ କରଲା ଭଜା। ଆଉ ଶାଗ୍ ନୁହେଁ ରାନ୍ଧେ? ଶାଗ୍ ନୁହେଁ ରାନ୍ଧେ। ଆଉ ଇଟା ଛତି ବସଉଛେ, ତ ଦେଖମା ନାନୀ କେନ୍ତା ରାନ୍ଧସି ଯେ। ମୁଇଁ ରାନ୍ଧସିଟା ତ ଆପଣମାନଙ୍କୁ ଦେଖେଇଛେଁ, ବାକି ନାନୀ କେନ୍ତା ରାନ୍ଧସି ଯେ ଆଜ୍ ଆପଣମାନଙ୍କର ସାଙ୍ଗେ ସେୟାର କରମି, ଚାଲୁନ୍। ନାନୀ ପହେଲା ଏଥି ତେଲ୍ ଦେଇ ଦେଇଛେ, ତାରପରେ ସୁରଷୋ ଦଉଛେ, ତାରପରେ କାଣା ଦଉଛେ? ମିର୍ଚା ଦେଇଦେଲା। କେତେଟା ମିର୍ଚା ଦେଇଦେଲାନ ସେଟା ଫେରି। ତାରପରେ ଛତିକେ ଲଗେଇ ଦେଇଛେ କି। ଶୁଖା ଭଜା। ହେତେ ଟିକେ ହଲ୍ଦି ଦେଇଦେଲାନ। ହଲ୍ଦି ଟିକେ ଦେଇଦେଲା, ଆଉ ଯେନ୍ତା ମାନେ ସେତେ ଲାଗ୍ବା ସ୍ୱାଦ୍ ହିସାବ୍ ଥି ହେନ୍ତା ନୁନ୍ ଦେଇଦେଲା। ଆଉ ଏଛେନି ସେଟାକେ ଘାଣ୍ଟି ଘୁଣ୍ଟା କରି ବସେଇଦେବା। ତ ଦେଖୁନ୍, ଜୋସି ଯାଉଛେ ଇଟା ଗାଧି, ଆର୍ ତାକେ ମୁଇଁ ଡାକି ପକାଲି, ଆଉ ଭିଡିଓ ବନାମା କହିକରି। ଆମେ ଦୁଇ ଜଣ ଏକାଟା ପିନ୍ଧିଛୁ ଆମେ ଦୁଇ ଜଣ। ଆରେ ମୁଇଁ ମୋର୍ ଚେହେରା ଦେଖାଲେ ତାର୍ ଚେହେରା ନି ଦିଶବାର୍, ମୁଇଁ ବସିଛେ ଯେ। ଆଉ ଥରେ, ଆଉ ଥରେ, ଆଉ ଥରେ ଗା। ତ ଦେଖୁନ୍, ଇଟା କେତେ ଜୋର୍ ସେ ଖରା ହଉଛେ, ଆଉ ଇଟା ହଉଛେ କଲେଜ, ପାସେ ନ ଅଛେ କଲେଜ, ଆଉ କେତେ ଜୋର୍ ସେ ଖରା ହଉଛେ ପୁରା ଇଟା ଦେଖୁନ୍। ଶ୍ରାବଣ ମାସ ଲେଖେ ତ ବିଲକୁଲ ନି ଲାଗବାର୍, ବହୁତ ଟେ ଗରମ ବି ଲାଗୁଛେ। ଆଉ ଆଜ୍ଞା ଯାଇଛନ୍ ଅଫିସ, ତ ଆସବେ ବେଲେ ତାର୍ ପରେ ଆମେ ଫିର୍ ଯିମୁ। ତ ଇନେ ସୁରୁ ବସିଛେ ବାବୁ ପାଖେ, ଆଉ ଲାଡୁଲ ପୁରା ଶୁଇ ପଡ଼ିଛେ ଆଦେ ପାଣ୍ଡା ସାଙ୍ଗେ, ଆଉ ସୁରୁ ବସିଛେ ତାର୍ ପାଖେ। ତ ଆଜ୍ଞା ଇନୁ ହିଁ ପଲାଲେ, ମାନେ ଘରକେ ଯାଇଥିଲେ, ତାପରେ କପଡ଼ା କୁପଡ଼ି ଆନି ଆସଲେ। ଆଉ ନାନୀ ଘରଟା ବେଲପାହାଡ଼େ ଅଛେ ନା, ତ ଆମେ ଇନେ ଅଛୁ, ବେଲପାହାଡ଼ କଲେଜ ପାଖେ ଅଛେ ନାନୀ ଘରଟା। ତ ଆମେ ଆସଲୁ ବେଲେ କିଛି ନି ଆନିଥାଇ। ଆଉ ମୁଇଁ ତ ନାନୀ ଘର ଛୁଆମାନେ ଅଛନ୍ ବେଲେ ହେଥିର୍ ଲାଗି ଆଉ ନାନୀଟା ପିନ୍ଧିକରି ରହିଗଲି। ତ ଆଜ୍ଞା ତାପରେ ଅଫିସ ଯିବେ, ତ ତାହାକୁ ତ ଯେନ୍ତା ହେଲେ ଫର୍ମାଲ ପ୍ୟାଣ୍ଟ ସାର୍ଟ ଦରକାର ଅଛେ। ତ ହେଥିଲାଗି ସେ ତାକର ଗଲେ ରାତିକେ ପ୍ୟାଣ୍ଟ ସାର୍ଟ ଆନି ଉନା କରି ପଲେଇ ଆସଲେ, ଖାଇ ଖୁଆ କରି ଶୁଇଲେ। ସକାଲେ ଉଠିକରି ମୁଇଁ ନାସ୍ତା ବନେଇଦେଲି ଆଉ ତାପରେ ପଲେଇଛନ୍। ତାପରେ ଆସବେ ବେଲେ ଫିର୍ ଆମେ ଯିମୁ। ଆଉ ଆପଣମାନଙ୍କୁ ଦେଖଉଛେଁ, ଚାଲୁନ୍ ବାବୁ କାଁ କରୁଛେ। ନାନୀ ଏନେ ଇଣ୍ଡକ୍ସନ୍ ଥି ବି କାଣା ଗୁଟେ ବସେଇଥିଲା, ସିଆଡ଼େ ଚୁହ୍ଲା ଥି ବସେଇଥିଲା, ଇଆଡ଼େ ଇଣ୍ଡକ୍ସନ୍ ଥି ବସେଇଥିଲା। ତ ମୁଇଁ ଆସିକରି ଏନେ ପାଏନ୍ ଭରୁଥିଲି, ତାର୍ ସାଙ୍ଗେ କଥା ଲାଗୁଥିଲି। ଆଉ ତାକେ କହୁଥିଲି, ପାଏନ୍ ଟିକେ ଭରି ଦେସି ରେ, ନାଇଲେ ମୋର୍ ସବସ୍କ୍ରାଇବର ମାନେ କହେବେ, ତାର୍ ନାନୀ ଘରକେ ଯାଇଛେ ଯେ ବିଲକୁଲ କିଛି କାମ୍ ନି କରବାର୍ କହିକରି କହୁଥିଲି। ନାନୀ ହସି ପକଉଥିଲା ମତେ, ବାଗରେ କେନ୍ତା କେନ୍ତା କହୁଛୁ ଯେ କହିକରି କହୁଥିଲା, ହସି ପକଉଥିଲା ବେଲେ ମୁଇଁ ବି ହସି ପକଉଥିଲି ଏଟା। ତ ହେନ୍ତା ମାନେ ନାନୀ ଘରକେ ଗଲେ ଯେନ୍ତା ମାନେ ମୋର୍ ମା ଘରେ ସେଟା ଯାହା ହେଲେ ବି ନାନୀ ଘରଟା ଆକ୍ଚୁଆଲି ମୋର୍ ମା ଘରେ, ଆଉ ଆପଣମାନେ ତ ଜାନିଛନ୍ କେସ୍ କାଣା ଯେ। ତ ହେଥିର୍ ଲାଗି ବୋଲି ମୁଇଁ ହେନକେ ଗଲେ ପୁରା ଯେନ୍ତା ମା ଘରେ ସମସ୍ତେ ପୁରା ଯାଏସନ୍ ନିଜର୍ ମା ଘରକେ ବେଲେ ପୁରା ବସି ବସି ଖାଏସନ୍, ହେନ୍ତା ଟାଇପ୍ର ହେଇଯାଏସି। ମତେ କିଛି କରବାର୍ ଲାଗି ପଡ଼େନି, ଆଉ ମୁଇଁ ବସିଥିସି ଖାଲି। ତ ସ୍ଥାପନା ମାନେ ସବୁ କରସନ୍, ତ ମୁଇଁ ଏନା ପାଏନ୍ ଟିକେ ଭରି ଦେସି କହିଲି, ଆଉ ପାଏନ୍ ଭରୁଛେଁ। ତ ଦେଖୁନ୍, ଇଟା ଖାଇବାରଟା ରେଡି ହେଇଗଲା ଆମର୍, ମାନେ ବାଢ଼ି ବୁଢ଼ା ସାରିଦେଲୁନ ଆମେ। ଆଉ ଏଖିନିକା ଇଟା ଭାତ୍, ଟମାଟର ଖଟ୍ଟା, ଛତି ତ ଆପଣମାନଙ୍କୁ ଦେଖେଇଥିଲି, ଭଜା ହେଇଗଲା ଆମର୍। ଆଉ ଇଟା ମୂଲା ଶାଗ୍, ଆଉ ଏନେ ଆଲୁ କରଲା କୁନ୍ଦୁରୁ ଭଜା, ଇଟା ବି ଦେଖେଇଥିଲି ଆପଣମାନଙ୍କୁ, ବାକି ଇଟା ଆଉ ଇଟା ନି ଦେଖେଇଥିଲି। ତ ସବୁ ରେଡି ହେଇଯାଇଛେ, ଆଉ ଆମେ ଏଖେନକା ଖାଇମୁ। ମୁଇଁ ଆଜକା ମୁଡ୍ ଧୁଇଛେଁ, ବାଲ୍ ଖୁଲା କଲେ ବହୁତ ଗରମ ଲାଗୁଛେ, ତ ହେଥିଲାଗି ମୁଇଁ ଗୁଟେ ବି ରବର ଲଗେଇ ଦେଇଛେଁ। ଗରମ ଥି ତ ପୁରା ନି କହନ, ଦିମାଗ ଖରାପ ହେଇଯାଉଛେ। ବାକି ଏଛେନିକା ଟିକେ ଟିକେ ବାଦଲ କଲାନ, ଜନା ନି ପଡ଼ବା। ବାଦଲ ଟିକେ ଟିକେ କରୁଛେ, ଖରାଟା ଗଲାନ। ବର୍ଷା ହେବା କି କେନ୍ତା ଯେ। ଶୁଇମୁ ଏଛେନି ଆମେ ବି ଟିକେ ଟିକେ। ତ ଫିର୍ ଚାଲୁନ୍। ତ ମୁଇଁ ଶୁଇକରି ଉଠଲି ନ ଏଛେନକା, ଆଉ ରେଡି ହେଇଯାଇଛେଁ। ବାବୁ ଇନେ ଶୁଇଛେ, କାଇଁ ହେଲା କା ଆଦି। ବାବୁ ଇନେ ଶୁଇଛେ, ଆଉ ଜୋସି ମାନେ ଉଠଲା ନ, ରେଡି ହେବା ଏଛେନିକା। ତ ମୁଇଁ ଏଥିଲାଗି ରେଡି ହେଇଯାଇଛେଁ, ମୁଇଁ ଭାବୁଛେଁ ଗୁଟେ ଦୁଇଟା ରିଲ୍ସ ବନେଇ ପକାମି ୟୁଟ୍ୟୁବ୍ ଥି। ହେଥିଲାଗି ମୁଇଁ ରେଡି ରୁଡା ହେଇଗଲି ନ, ଆଉ ତାର୍ ପରେ କାଣା ବନାମା କହୁଛେ ସୁରୁ ଆଉ କାଟୁଛେ। ତ ଫିର୍ ପହେଲା ମୁଇଁ ବନେଇ ପକାଛେଁ ରିଲ୍ସ, ତାର୍ ପରେ ଫିର୍ କାଣା ବନାମି ଯେ ମୁଇଁ ଆପଣମାନଙ୍କୁ ଦେଖାମି। ତ ଚାଲୁନ୍, ଭିଡିଓ ଥି କଣ୍ଟିନ୍ୟୁ ରହିଥାଇନ୍, ଆଉ ମୋର୍ ରିଲ୍ସ ମାନେ ବି ଦେଖବେ, ଆଉ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ। ସର୍ଟ ଭିଡିଓ ମୁଇଁ ଦେମି ଯେନ୍ଟା ୟୁଟ୍ୟୁବ୍ ଥି, ଆଉ ଇନଷ୍ଟାଗ୍ରାମ ଥି ବି ଫଲୋ କରବେ ମତେ। ଇନଷ୍ଟାଗ୍ରାମ ଥି ଜୟ ଭୂମି ଫ୍ୟାମିଲି ବ୍ଲଗ୍ ଅଛେ, ଲେକିନ୍ ଆଜ୍ଞାଙ୍କର ମାନେ ଇଥି ମୁଇଁ ଆଡ୍ କରିଦେଇଛେଁ ତ, ମାନେ ତାଙ୍କର ଫେସବୁକ୍ ସାଙ୍ଗେ, ତ ହେଥି ତାଙ୍କର ନାଁ ଦେଖଉଛେ ଧର୍ମେନ୍ଦ୍ର ପୋଥାଲ। ତ ସେ କାଣା କହେସନ୍ କି ଯାଇକରି ଆପଣମାନେ ସେନୁ ଦେଖିପାରବେ ଆଉ ମତେ ଫଲୋ କରିପାରବେ। ତ ଚାଲୁନ୍, ଭିଡିଓ ଥି କଣ୍ଟିନ୍ୟୁ ରହିଥାଉନ୍। ତ ଇନେ ଷ୍ଟାର୍ଟ ହେଇଗଲା ଆମର୍ ପ୍ରୋସେସିଂ, ଆଉ ଆମେ ବନଉଛୁଁ ମଞ୍ଚୁରିଆନ୍। ଦେଖୁନ୍, ଆମର୍ ଇଟା ବଢ଼ିଆ କୁକିଂ ବାଲି ଗୁଟେ ଆନିଛୁଁ। ଆଉ ଇନେ ସେ ପକଉଛେ, ବାକି ମୁଇଁ ବାହାର କରମି। ସେ ଆକ୍ଚୁଆଲି ମାନେ ସାନୁଥିଲା କହ ତ ବେଲେ ହେନ୍ତା ହାତ୍ ତ ହେଇଛେ, ତ ହେଥିଲାଗି ସେ ଦେଇଦେବା। ଆଉ ମୁଇଁ ବାହାର କରମି, ମୁଇଁ ଧରିକିରି ବସିଛେଁ ଇଟା ଚଟୁ। ଆମର୍ ଇଆଡ଼େ ପ୍ରୋସେସିଂ ନୁହେଁ ସରେ, ଇଆଡ଼େ କଟାକୁଟି ଚାଲିଛେ, ସିଆଡ଼େ କୁବି ଛେଚା ଚାଲିଛେ, ଆଉ ବାବୁ ଆମର୍ ଠିକାଦାର ବନିଛେ। ସବକୁ ସେ ଦେଖୁଛେ, କିଏ କେନ୍ତା କାମ୍ କରୁଛେ ଟା, ଆମର୍ ଠିକାଦାର ଆଜ୍ଞା ଦେଖୁଛନ୍। ଏଇନେ ଯଶମିତା, ଜଲ୍ଦି ଜଲ୍ଦି କାମ କର। ଇନେ ମଞ୍ଚୁରିଆନ୍ ସବୁ ଛନା ହେଇଯାଇଛେ, ଆଉ ମୁଇଁ ଇନେ ଗ୍ରେଭି ଲାଗି ମସଲା ରେଡି କରୁଛେଁ, ବାକି ଟିକେ ଅନ୍ଧାର ହେଇଛେ, ଜନା ନି ପଡ଼ବା। ତ ଦେଖୁନ୍, ମୁଇଁ ସବୁ ସସ୍ ପକେଇଦେଲିନ ଏଥି, ସବୁ ପଡ଼ି ସାରଲାନ, ନୁନ୍, ହଲ୍ଦି, ମସଲା ଯାହା ପକାବାର ଥିଲା ସବୁ ପକେଇ ସାରଲିନ। ତ ଏଥି ଦେଇଦେଲି ମୁଇଁ ଟିକେ ପାଏନ୍, ଆଉ ଯେତେବେଲେ ଫୁଟିଯିବା, ଟିକେ ପାଏନ୍ ପାଏନ୍ ଥିବା ଏଇଟା ଗ୍ରେଭିଟା, ଆଉ ଆମେ ପକାମା ହେତି ମଞ୍ଚୁରିଆନ୍। ତ ମଞ୍ଚୁରିଆନ୍ ତ ଅଲରେଡ଼ି ରେଡ଼ି ହେଇ ସାରିଛେ ଇନେ। ତ ଗ୍ୟାସ୍ର ଫ୍ଲେମ୍କେ ବଢ଼େଇ ଦେମା, ଯେନ୍ଟାକି ଜଲ୍ଦି ଜଲ୍ଦି ଫୁଟିଯିବା। ଫୁଟି ବସଲାନ, ତାର୍ ଉପରେ ଦେଇଦେମା ମଞ୍ଚୁରିଆନ୍କେ, କାଏଁଯେ ମଞ୍ଚୁରିଆନ୍ ବି ଟିକେ ଭିଜବା ବେଲେ ଟିକେ ନରମ୍ ନରମ୍ ହେବା, ଭଲ୍ ଲାଗ୍ବା। ତ ହେଥିଲାଗି ମୁଇଁ ଏଥି ଦେଇ ଦଉଛେଁ। ତ ମଞ୍ଚୁରିଆନ୍ ଇନେ ରେଡ଼ି ହେଇଗଲା। ଆଉ ଭିଡ଼ିଓ ଏତ୍କି ନ ଥିଲା। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ।